ତ ନମସ୍କାର ଦର୍ଶକ ବନ୍ଧୁ, ମୁଁ ଆପଣମାନଙ୍କର ପ୍ରିୟ ସୁନୀଲ କୁମାର ତାଣ୍ଡି। ତ ଦର୍ଶକ ବନ୍ଧୁ, ଆମର ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ବ୍ଲକରେ ଗୁଟେ ଅଭାବନୀୟ ଘଟଣା ଦେଖବାକେ ମିଲିଛେ। ଗୁଟେ ଗର୍ଭବତୀ ମହିଲାକେ ସେ ଗାଁକେ ଗାଡ଼ି ଯିବା ସୁବିଧା ନେଇ ହେଲା ଯେ ଭାରରେ ବହି କରି ନଉଥିଲେ। ଭାରରେ ବହି କରି ନେଲେ ରାସ୍ତାକେ, ଆଉ ସେ ରାସ୍ତା ନାଇଁ ଗାଡ଼ି ଗୁଟେ କଲେ, ଆରୁ ସେ ମାକେ ହସ୍ପିଟାଲ ନେଇକରି ଗଲେ। ଲେକିନ୍ ଦୁଃଖର କାରଣ ଇଟା ଯେ ସେ ଛୁଆ ଦୁଇଟା ଖରାପ ହେଇଗଲେ, ହସ୍ପିଟାଲରେ ଏକା ଖରାପ ହେଇଗଲେ। ଆମର ଏ ଯେନ୍ଟା ଓଡ଼ିଶାନେ ଏନ୍ତା ଏନ୍ତା ଘଟଣା ଦେଖବାକେ ମିଲୁଛେ। କାଣା ଏନ୍ତା ଘଟଣା ମାନେ ହେଇଛେ, ପୁରା ସିଧାସଳଖ ହେବା ସେ ମୋର୍ ସହଯୋଗୀକେ ଭିଡିଓ ମାଧ୍ୟମରେ ତମକୁ ମାନକେ ଦେଖାମି। ସେ ପଡ଼ାରେ ଅଛୁଁ, ଆପଣକେ ଦେଖାମି, ଇଟା ସେ ପରିବାର। ଆର୍ ଇ ପରିବାର ଇନେ ଖାଲି ଇମାନେ ନି, ଆଗରୁ ଇମାନେ ଇନେ 10-20 ଜଣ ମାନେ ପରିବାର ରହୁଥିଲେ, କିନ୍ତୁ ବର୍ତ୍ତମାନ ସେନକେ ଲାଇନ୍ ନିନ କି ରାସ୍ତା ନିନ, ଯାହାର ଲାଗି ଇଛେନ୍ ଇ ପରିବାର ହିଁ ଇନ ଅଛନ୍। ଆର୍ ଇନୁ ଛାଡ଼ିକରି ଯିବେ ହେଲେ କେନକେ, ଯେହେତୁ ସେମାନଙ୍କର ନା ଜମି ଅଛେ ଗାଁରେ କି ମାନେ ଥାନ ଭଟ୍ଟା ଅଛେ, ସେଥିର୍ ଲାଗି ଇନେ ସେମାନେ ବରଷ ବରଷ ଧରିକରି ରହି ହଉଛନ୍। କିନ୍ତୁ ଗୁଟେ ଦୁଃଖର କଥା ଯେ ଗୁଟେ ଗର୍ଭବତୀ ମାକେ ସେମାନେ ଖଟେ ମାନେ ଇଟା ଭାରେ ବୋହିକରି ନେଇଛନ୍ ହସ୍ପିଟାଲ, ନିହାତି ଭାବରେ ଦୁଃଖର କଥା। ତାକର ସ୍ୱାମୀ ଅଛନ୍ ଯେ ରୋହିତ ଧରୁଆ, ତାକର ନୁ ପଚରାମା। କେନ୍ତା କାଣା ଥିଲା ଆଜ୍ଞା ଘଟଣା କାଲିକା? କାଏଲ୍ ସକାଲୁ ଟିକେ ଭଲ୍ ଲାଗୁଛେ ବୋଲିକରି ମତେ ବି କହେଲା। ଚା ପାଏନ୍ ସବୁ ବନାଲା ତାଲି। ତା ପଛରେ ତାମାନେ ମୋର୍ ପେଟ୍ ଚିଉଛେ ବୋଲିକରି କହେଲା। ପେଟ୍ ଚିଉଛେ ବୋଲିକରି ଯେତେବେଲେ କହେଲା, ମୁଇଁ ଗାଡ଼ି ଖୋଜୁନ୍ ଖୋଜୁନ୍ ଟିକେ ଲେଟ୍ ହେଇଗଲା ମୋକେ, 10-11 ବାଜିଗଲା। ବେଲେ 10-11 ବଜେ ଏଠାନୁ ତାକେ ଚଲେଇ ଚଲେଇ ଟିକେ ଦୂର୍ ନେନି ବେଲେ ହେନ୍ତା ହେଇଯିବା। କଣେ ଦୂର୍ ଏଠାନୁ ମାନେ ପାଖାପାଖି ହେନ୍ତା ମାନେ ଟିକେ ଦୂର୍ ହେଇଯିବା ବୋଲେ ତ ଟିକେ ଚାଲି ବୁଲିକରି ଗଲା, ଗଲା ଧୀରେ ଧୀରେ। ହେଲେ ଏତ୍କି ନି ପାରନା, ଚାଲି ନି ପାରନା ଯେତେବେଲେକେ ବୋଲିକରି କହେଲା, ହେତେବେଲେକେ ମୁଇଁ ଏନ୍ତା ଅଙ୍ଘା କନି, ଆର୍ ଅଙ୍ଘା କରି କରି ନେନି, ଯେତେବେଲେ ମୋର୍ ହାତ୍ ଦୁଇଟା କନେ ଗଲା, ସେତେବେଲେକେ ମୁଇଁ ଡଲା ଭାରଟେ କନି ଆରୁ ଡଲା ଭାରରେ ଲଦନୁ ଆରୁ ବୁହି କରି ନେନୁ। ଆମେ ଏଠାନୁ ଯେତେବେଲେକେ ଡଲା ଭାରନୁ ବୁହି ବୁହା କରି ନେନୁ ଏଠାନକେ ଜାନିପରା ପାଖ୍ ପାଖକେ ଯେତେବେଲେକେ ପହଞ୍ଚିନୁ ଏତ୍କି ବେଲେକେ ଆମ୍ବୁଲାନ୍ସ ବାଲେ ଆସିଥିଲେ, ଡାକ୍ତର ମାନେ। ସେମାନେ ଏତ୍କି ବେଡ୍ ଆନିକରି ବେଡ୍ ଥି ଲଦି କରି ନେଲେ, ପାଖଟା ପାଖେ ନା ବୋଲା ତ। ହସ୍ପିଟାଲ ନେଲେ କେନ୍ତା ହେଲେ? ହସ୍ପିଟାଲକେ ନେଇକରି ଗନୁ ଖପ୍ରାଖୋଲ, ଯେତେବେଲେ ଖପ୍ରାଖୋଲ ହସ୍ପିଟାଲକେ ନେଇ ଗନୁ, ହେନ ଗୁଟେ ଛୁଆ ଜନ୍ମ ହେଲା, ହେନ ଖରାପ ହେଇଗଲା ଗୁଟେ ଛୁଆ। ଆର୍ ଗୁଟେ ଛୁଆ ପାଟନାଗଡ଼ ନଉଥିନୁ, ଆମ୍ବୁଲାନ୍ସରେ ଜନ୍ମ ହେଲା। ସେ ଛୁଆ ପାଟନାଗଡ଼େ ବି ବଞ୍ଚିଥିଲା, ଜୀବନ ଥିଲା ତାଲେ ବୋଲେ ତ, ବଢ଼ିଆ କାନ୍ଦା ବୋବା ବି କରୁଥିଲା। ପାଟନାଗଡ଼ନୁ ବଲାଙ୍ଗୀର ଲେଖିଦେଲା, ବଲାଙ୍ଗୀରକେ ନେଇକରି ଯାଇଥିନୁ, ବାଟେ ଛୁଆ ଖରାପ ହେଇଗଲା। ଡକ୍ଟର।